ଅନେକ କଥାଟେ କହେଲୁ। ତୋର ମାହାଜିକେ ବୁଝାବୁ। ନାଇଁ ଗୋ। ମହୁଲକେ ଯେତେବେଲେ ତୋର ମହୁଲ ଯେନ୍ ତୁଲି ଯାସନ୍ ନିଆଁ ଲଗାଲେ, ହଁ, ହଁ। ଯିଏ ଜଲୁଥିସି ଆର୍ ତୋର ମାହାଜି ପଲେଇ ଆସି। ମୋର ମାହାଜି ଜାନଲା। କାହା ତାକେ? ଶିଖାଉଛେ ଯେ ମାରଲେ ତ କାଁ କରିବୁ, ନିଭଲା ନ ବୋଲେ ଯେନ୍ ଟିକେ ତରାପଟିଆ ନେଇ ରହିଯାଉଥିସି କାଁ। ହଁ, ହେ। ପଲେଇ ଆଇଲା ପରେ ତ ଦମ ଦମ ଆର୍ କାଁ କରିବୁ। କେତେ ଚେଷ୍ଟା କରିବୁ? ତୋର ମହୁଲ ହଟା ବେଲା ବାହାଡ଼ା ବେଲ, ହଟା ବେଲା ବାହାଡ଼ା ବେଲ। ଯେନ୍ ଠାନେ ଆମକୁ ହଟା, ବେହେରା, ବାହାଡ଼ା, ବେଲ୍ ମିଲୁଛେ, ସବୁ ପ୍ରକାର ଫଲ୍ ମିଲୁଛେ, ହଁ। ସେଟାକେ ଆମେ ଜଲେଇ ନାଇଁ ଦଉଁ। ବାବୁ, ମହୁଲ ବେଟବାର୍ ଲାଗି ନିଆଁ ଲଗେଇ ଦଉଛୁ, ଆର୍ ନାଇଁ ଲିଭି। ଆମର ମହୁଲ ତଲ୍ ତ ସଫା ହଉଛେ, ହଉଛେ। ତାର୍ ସାଙ୍ଗେ ଗଛ ଖୁଟ ଯେତେ ଅଛେ ସବୁ ପୁଡ଼ି ଯାଉଛେ, ଜୀବଜନ୍ତୁ ହଇରାଣ ହଉଛେ। ଆରେ ଫଲ୍ ମୂଲ। ବାବୁ ଢୁଲିଆ। ଓ! ତୋର ବଡ଼ଟାକେ ଛାଡ଼ିକିରି ସାନଟାକେ ଧର ବୋଇଲେ ସାହୁ ଆଜ୍ଞା ଆଇଥିଲେ ଯେ। ହେନ୍ତା କେଁ? ହେଲେ ଆର୍ ଟିକେ ଝଲକ ନେଇକିରି ଆମେ ସେ ସାନଟା ନେଇକି ଯିମା। ଆଚ୍ଛା। ଏ ବାବୁ। ହଁ, ହଁ। ବାବୁ, ଓ। ଆର୍ କାଣା ରହଲା ବୋଲୁଛେଁ? ଆରେ ଗାଁ ରହିଛେ, ଭୁଇଁ ରହିଛେ। ହଁ, ହଁ, ହଁ। ଆରେ ଘର ଦୁଆର ସବୁ ଆମର ରହିଛେ, ନେଇ ରହି ଭାଇ ଜଙ୍ଗଲ ହୋ। ଜଙ୍ଗଲ ଥିଲେ ଆମର ସିନା ମଙ୍ଗଲ। ବାବୁ ଢୁଲିଆ। ଆଚ୍ଛା, ଠିକ୍ କଥାଟେ କହେଲୁ। ହେଁ? ଜଙ୍ଗଲ ଯେନ୍ ପୁଡ଼ି ଯାଉଛେ ଆର୍ ଲୋକ ଗଛ ମୋର୍ ମନ ଏତେ ଖରାପ ହେଇଯାଉଛେ ଯେ ନାଇଁ କହ। ଆରେ ଗାଁ ରହିଛେ, ଭୁଇଁ ରହିଛେ। ଆରେ ଘର ଦୁଆର ଆମର ସବୁ ରହିଛେ, ନେଇ ରହି ଭାଇ ଜଙ୍ଗଲ। ଜଙ୍ଗଲ ଥିଲେ, ଜଙ୍ଗଲ ଥିଲେ ଆମର ଭାଇ। ଜଙ୍ଗଲ ଥିଲେ ଆମର ଭାଇ। ଆରେ ଅଜା କହୁଥିଲା, ଆଈ କହୁଥିଲା। କାଁ ହେଲା ଢୁଲିଆ ବାବୁ? ଆଜ୍ଞା, ବୁଢ଼ା ବୁଢ଼ୀ ମାନେ ଆମର କହୁଥିଲେ, ଆରେ ଅଜା କହୁଥିଲା, ଆଈ କହୁଥିଲା, ଘର ତରୁ ଆମର ଝାଳ ଲାଗିଥିଲା, ସବୁ ହେଇଗଲା ଫଙ୍ଗଲ ହୋ, ଜଙ୍ଗଲ ଥିଲେ ଆମର ସିନା ମଙ୍ଗଲ। ଆଚ୍ଛା। ଭାଇ ହୋ, ଜଙ୍ଗଲ ଥିଲେ ଆମର।